ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଜି ଦିନ ହେଲାନ ମଙ୍ଗଳବାର, ଇହାଛେନ୍ ମୋର୍ ପୂଜା ପାଠ ସବୁ ସରଲାନ। ଆଉ ଆଜି ଆମକୁ ମାର୍କେଟ ଟିକେ ଯିବାର ଅଛେ, ଯେନ୍ଟା କି ମୁଇଁ ପଛେ କହେମି, ଭିଡିଓଟା କଣ୍ଟିନ୍ୟୁ କରିଥାଉନ୍। ଆର୍ କାହିଁ ଯାଉଛେଁ ମୁଇଁ ମାର୍କେଟ ଆଉ କାଣା ଆନବାର୍କେ ଯାଉଛେଁ ଯେ। ତ ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଆର୍ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ତମେମାନେ ଯୁଡ଼ି ହଉଛନ୍, ତାମାନେ ଅନସବସ୍କ୍ରାଇବ୍ ନାଇଁ କରୁନ୍, ସବସ୍କ୍ରାଇବ୍ଟେ କରିଦଉନ୍ ଆଉ ଚ୍ୟାନେଲ୍କେ ଟିକେ ସପୋର୍ଟ କରୁନ୍। ତ ସାନ୍ ନାନୀକେ ମୁଇଁ କହିଛେଁ, ଜଲ୍ଦି ଜଲ୍ଦି ପୂଜା ପାଠ ସାର, ମନ୍ଦିରରୁ ଆସ ଯେ ଯିମା ବୋଲିଛେଁ, ତାହାଙ୍କୁ ବାହାରବାର୍କେ କହିଛେଁ। ହେଲେ ବଡ଼୍ ନାନୀକେ କହିଥିଲି କାଲିଠାନୁ, ତ କାଲି ସେମାନେ ସୋମବାର ଉପାସ କରିଥିଲେ, ତ କାଲି ଯିମା ବୋଲୁଥିଲେ। ତ ମୁଇଁ ଭାବିଲି ନାଇଁ, ଉପାସ କରିଛନ୍, କାଣା ଫେର୍ ହେତେ ରାସ୍ତା ଚଲାମି। ଦେଖୁନ୍, ବାଟେ ଘାଟେ ପାଏନ୍ ଟିକେ ବି ପିଇ ନାଇଁ ହୁଏ, ଉପାସ ବାହାର କରିଥିଲେ। ଆଉ ନିଜକେ ତ ଭଲ୍ ନାଇଁ ଲାଗେ ନା, ସେଥିର୍ଲାଗି ତାହାଙ୍କୁ ବି ନାଇଁ ଡାକଲିନ। କାଲି ମୁଇଁ ଫେନ୍ସି ଷ୍ଟୋର୍ଟା ଗଲି ପାଖେ ଯେ, ଆଉ ସାନ୍ ନାନୀ ସାଙ୍ଗେ ଗଲି, ଆଉ ଆଜି ବି ତାହାଙ୍କୁ ମୁଇଁ ସାଙ୍ଗ କରିଛେଁ। ତ ଜଲ୍ଦି ଯିମା ଯେ, ଜଲ୍ଦି କରି ଆସ୍ମା ବୋଲି। ଫେର୍ ବି ଟାଇମ୍ ହେଲାନ, ଯେନ୍ଟା କି 11 ପାଖାପାଖି ହେଲାନ। ତ ଚାଲୁନ୍ ଆଉ ଭିଡିଓଟା କଣ୍ଟିନ୍ୟୁ କରିଥାଉନ୍। ଆଉ ଯେନ୍ମାନେ ନୂଆ ତମେ ଭିଡିଓ ଦେଖୁଛନ୍, ଟିକେ ସପୋର୍ଟ କରୁନ୍, ଆଉ ଭିଡିଓ ଯଦି ଭଲ୍ ଲାଗଲା ତ ଲାଇକ୍ ଟିକେ କରୁନ୍। ତ ଚାଲୁନ୍। ଇହାଛିନି ଖୁଆ ପିଆ ସବୁ ସରଲା, ବାସି ପଖାଲ୍ ଖାଇ ସାରଲିନ ମୁଇଁ। ଆଉ ଯେ ବାହାରିଛୁଁ ଇଟା ଆମେ ମାର୍କେଟ ଟିକେ, ଟିକେ ଜିନିଷ୍ ଟେ ଘିନବାର୍ ଅଛେ, ଯେନ୍ଟା କି ବିହା ଲାଗି ଲେହେଙ୍ଗାଟେ ଘିନବାର୍ ଅଛେ। ତ ସେଟା ଆମେ ସେନ୍କେ ଯିମୁ, ତାପରେ ତାଙ୍କୁ ଭିଡିଓ କଲ୍ କରିକି ଦେଖାମୁ, ଯେନ୍ଟା କି ମୋର୍ ଭାଉଜର, ତାଙ୍କର୍ ବହେନ୍, ତାମାନେ ବହେନ୍ର ବିହା ଅଛେ, ତ ତାଙ୍କର୍ ଲାଗି ଲେହେଙ୍ଗା ଘିନବାର୍ ଅଛେ। ତ ଆମେ ସେନ୍କେ ଗଲେ କି ତାହାଙ୍କୁ ଭିଡିଓ କଲ୍ କରିକି ଦେଖେଇକରି ତାପରେ ଯାଇକିରି ଆନମୁ। ତ ଚାଲୁନ୍, ଡେରି ହେଲାନ, 11 ବାଜଲାନ, ତ ଯାଉନ୍ ଯାଉନ୍ କେତେ ହେବା କି ଜାନେ। ହଁ, ଦେଖୁନ୍, ପାତଲଘଣ୍ଟା ହେଇଛେ। ଦେଖୁନ୍, ମୋର୍ ପୁଅ ଦେଇଛେ ମେଥି ଶାଗ୍, ହେଟା ବି ଦେଇଛେ ଗୁଟେ ଏବେ। ମେଥି ଶାଗ୍ ଦେଇଛେ ଦେଖୁନ୍। ଆଉ ଇହାଛିନି ଥଣ୍ଡା ଥଣ୍ଡା ଲାଗଲାନ, ବରି ପକାବାର୍ ପାଗ୍ ବି ହେଇଛେ, ଆଉ ଭଜା ବରିଟା ଶୁଖୁଛେ। ଏଟା ଦେଖୁନ୍, ମେଥି ଶାଗ୍ ହେଇଛେ। ତ ଚାଲୁନ୍, ଡେରି ହେଇଯିବା, ଆଉ ଘିନିକରି ଆସୁନ୍, ତାପରେ ମୁଇଁ କଥାବାର୍ତ୍ତା ହଉଛେଁ। ବହୁତେ ଖରା କରୁଛେ। ଲେହେଙ୍ଗା ଘିନି ଯାଇଥିଲୁ ମାର୍କେଟକେ, ତ ମନ୍ଦିର୍ ଠାନେ ଟିକେ ବସି ପକଉଛୁଁ, ଏଠାନେ ଭଲ୍ ଲାଗ୍ସି ବସଲେ। ଆର୍ ମୁଇଁ ଆପଣମାନଙ୍କୁ ସବୁଆଡ଼େ ଟିକେ ଦେଖାମି। ନାନୀ ଦେଖୁନ୍ କିନ୍ଦ୍ରିଛନ୍, ଯା ଭାଉଁରେ କିନ୍ଦ୍ରି ପକ କି ଅଥା ବସିଦିନ ଅଥାରେ ଏକା ବସି ପକ। ଏଇଠାନେ ଟିକେ ଥଣ୍ଡା ଲାଗୁଛେ, ମେଲା ହେଇଛେ କିନି, ସୁନସାନ ଜାଗା ତ ବହୁତ ବଢ଼ିଆ ଲାଗ୍ସି। ତାମାନେ ଏନ୍କେ ଆସ୍ଲେ ବି ଭଲ୍ ଲାଗ୍ସି, ଆଉ ଇହାଛିନି ଆଉ ଭଲ୍ ଲାଗୁଛେ। ଦେଖୁନ୍, ସବୁଆଡ଼େ ଏଇଟା କଲର୍ ଫଲର୍ କରିଛନ୍। ତ ମୁଇଁ ଆପଣମାନଙ୍କୁ ଦେଖାମି ବାହାରଟା, ଆଉ କେତେ ସୁନ୍ଦର କରି ତାମାନେ ଏଥର ସଜେଇଛନ୍ ବି। ଏଇଟା ସବୁ କଲର୍ ମାନେ ଛାଡ଼ି ଯାଇଥିଲେ ନା କିନି, ତ ଛାଡ଼ି ଯାଇଥିଲା ନା, ତ ଏଟା ଫେର୍ କଲର୍ ଫଲର୍ ମାରିଛନ୍। ତ ଆମେ ଦେଖିଲୁ ଯେନ୍ତା ମନ୍ଦିର୍କେ ଟିକେ ଅଟକି ଦେଲୁ। ଆଉ ଏଇ ମନ୍ଦିର୍ରେ ହନୁମାନ ମହାପୁରୁଷ ଅଛନ୍, ସେଟା ନିଆଁ ଲାଗି ଯାଇଥିଲେ, ପୁଡ଼ି ଯାଇଥିଲେ, ତ ସେଟା ମାନେ ବି ସବୁ ମାନେ ବନେଇଛନ୍। ଆଉ ଡେରି ହେଲାନ, ଯେନ୍ତା କଲେ 12:30 ବାଜବା ନା ଗୋ। ହଁ, ଏଇଟା ଦେଖୁନ୍ ହନୁମାନ, ତାଙ୍କ ମହାପ୍ରଭୁଙ୍କୁ ନାଇଁ ବସାବା ତାଲି ବସାବେ। ଆଉ ଏଇଟା ପୁଡ଼ି ଯାଇଥିଲେ ହନୁମାନ ମହାପ୍ରଭୁ, ଆଉ ସେଟା ଆଗରୁ ଥିଲେ, ମୂଲରୁ ଥିଲେ, ଯେନ୍ ମୂର୍ତ୍ତି ରଖିଥିଲେ ସେଟା କେତେ ଯୁଗରୁ ତାମାନେ ଥିଲା। ତ ଏଇଟା ନୂଆ କରି ଫେର୍ କରବେ, ତ ଏଇଟା ବନା ବନି ସରିଛେ, ସବୁ କଲର୍ ଫଲର୍ ମରାମରି ବି ସରିଛେ। ଆଉ ଆମେ ଦେଖିଲୁ ଯେ ମନ୍ଦିର୍କେ ଟିକେ ଅଟକି ଦେଲୁ, ଆଉ ଖରାରେ କିନି ଯେ ଆସିକି ତାମାନେ ଅଥା ଲାଗିଯାଇଥିଲାନ, ଆଉ ଟିକେ ଏଇଟା ଆମେ ବସି ପକେଇଛୁ ନାନୀ ସାଙ୍ଗେ। ଆପଣମାନଙ୍କୁ ଆମେ ବାହାରଲେ ଇନୁ ଆଉ ଘରଟାର ଭିଉ ଟିକେ ଦେଖାମି। ଇଆଡ଼ୁ ଟିକେ ବିଲ୍ଡିଂ ଦିଶବା, କେତେ ସୁନ୍ଦର ଦିଶବା ହେଲା। ଇଆଡ଼ୁ ସିଆଡ଼ୁ ଘର ମାନେ। ଇଆଡ଼ୁ ମହାପ୍ରଭୁ ଦିଶବା ନା। ସେ କେନ୍ତା ବଡ଼ ସବ୍। ଇ ବଡ଼ଟେ ହନୁମାନ ତ। ଲାଇଟ୍ ଆଚ୍ଛା। ସବୁ ଲାଗିଛି। ହନୁମାନ ଟିକେ ଦେଖେଇ ଦିଅ ବୋଲଛନ୍। ବଡ଼ଟେ ହନୁମାନ ଭଟାରୁ ଦିଶବା, କ୍ଲିୟର ସେ ଭଟାରୁ ଦିଶବା, ଇନୁ ବୋଥ୍ ସାଇଡ୍ ଖାଲି ଦିଶବା। ଦୁର୍ଗା ପ୍ରକୃତି ଦେଖୁନ୍, ସୁନ୍ଦର ଦିଶୁଛନ୍, ପୁରା ଠିଆ ହେଇଛନ୍। କାଟିଛନ୍ ଗରୁଡ଼ ସ୍ତମ୍ଭରେ, ଏଇଟା ଗରୁଡ଼ ଖୁମ୍ବ, ସ୍ତମ୍ଭ। ଏନ୍ତା ଆସିଲେ ତମେ ଭାଉଁରୀ କିନ୍ଦ୍ରି କରି ଯାଏସୁଁ। ଯେନ୍ ଗୁରୁବାର ଲକ୍ଷ୍ମୀ ବସାସୁଁ, ହେତେବେଲେ ଆଏସୁଁ, ତ ଭାଉଁରୀ କିନ୍ଦ୍ରି କରି ଯାଏସୁଁ। ତ ଦେଖୁନ୍, ଗରୁଡ଼ଟେ କାଟି ଦେଇଛନ୍ ଏଥର। ଏଥର କାଟିଛନ୍, ଆଗରୁ ନାଇଁ ଥାଇ। ଚାଲୁନ୍, ମୁଇଁ ଭଟାର ବୁଲିକି ଦେଖୁଛେ। ଆର୍ ଯାଉଛୁଁ ଆମେ ଘରକେ। ତ ଦେଖୁନ୍, ଇଟା ଭଟାକି ବାହାରଲା ପରେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ କେଡ଼େ ବଡ଼ଟେ ହନୁମାନ ଯେ। ଆପଣମାନେ ଦେଖିଛନ୍ କେଁ ଏଡ଼ି ହନୁମାନ? କମେଣ୍ଟ ବକ୍ସରେ ଜଣାବେ। ତ ବହୁତ ବଡ଼ଟା ଗୁଟେ, ଯଦି ଡୁଡ଼େ ଠିଆଡ଼େବ ତ ହନୁମାନ ମହାପ୍ରଭୁଙ୍କର ତାମାନେ ଆଁଠୁ ଯେନ୍ ଅଛେ ନେ, ହେତେ ଦୂର ତକ୍ ତାମାନେ ହେବା। ତ ହେତ୍କି ତାମାନେ ରୋଡ ତଲ୍ ଅଛେ ନା, ସେଟା ଉପର୍ ଅଛନ୍। ତ ଇଆଡ଼େ ଦେଖୁନ୍, ଗେଟ୍‌ଟା ବହୁତ ସୁନ୍ଦର ସେ ଏଥର କଲର୍ ଫଲର୍ ମାରିକରି ତାମାନେ ରେଡି କରି ସାରଲେନ। ଯେନ୍ ଆସିଥିଲୁ ମଗଶିର୍ ମାସେ, ହେତେବେଲେ ତାମାନେ ସବୁ ତାମାନେ ଇଟା ବାଉଁଶ୍ ବୁଁସା ଦେଇକରି ନେ କାମ୍ ଚାଲିଥିଲା। ତ ସେତେବେଲେ ହେନ୍ତା କିଛି ସୁନ୍ଦର ନାଇଁ ଦିଶୁଥାଇ, ହେନ୍ତା କିଛି କରି ନାଇଁ ସାରିଥାଇ। ତ ଏଇଥର ଦେଖୁନ୍, ସବୁ କରି ସାରିଛନ୍, ତ କେତେ ସୁନ୍ଦର ଦିଶୁଥିଲା ମନ୍ଦିରଟା। ଆଉ ଇ ବାଟୁ ଆମେ ଆସ୍ଲେ ଯେତେବେଲେ ମାର୍କେଟ ଆସ୍ଲେ ନେ ଆସୁଁ, ଇ ବାଟୁ କରି ଯା ଆସ୍ କରସୁଁ। ତ ସେଥିର୍ଲାଗି ବି ମୁଇଁ ଆପଣମାନଙ୍କୁ ଦେଖେଇ ପାରିଲି, ନାଇଁ ହେଲେ ଇ ବାଟୁ ନାଇଁ ଆସିଥିଲେ ବି ନାଇଁ ଦେଖେଇ ପାଇଥିତି। ତ ଦେଖୁନ୍, ପୁରାପୁରି ସବୁ କାମ୍ ସରିଯାଇଛେ, ବହୁତ ସୁନ୍ଦର ଦିଶୁଛେ। ତାମାନେ କଲର୍, ମତେ ଏନ୍ତା କଲରଫୁଲ୍ ହେଇଥିଲେ ମନ୍ଦିର୍ ମାନେ ବହୁତ ବଢ଼ିଆ ଲାଗ୍ସି, ନୂଆ ନୂଆ ହେଇଥିବା କିନି ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ଆମେ ଏନେ ଟିକେ ବସିଥିଲୁ। ଆଉ ଭିତରେ ବି ପୁରା ଶାନ୍ତି ଲାଗଲା। ଆଉ ପାଏନ୍ ପୁନା ବି ସବୁ ଅଛେ, ବୋରିଂ ବି ଅଛେ ସେଫାଲେ। ଆଉ ଏଇଟା ଦେଖୁନ୍, ମହାପ୍ରଭୁଙ୍କୁ, ଏଇନା ଲିମ୍ ଗଛଟେ ଅଛେ। ତ ତାପରେ ଆମେ ଏଇଟା ବାହାରି ପଡ଼ଲୁନ ଘରକେ। ବହୁତ ଟିକେ ଖରା ଦଉଛେ କିନି, ତ ଆମେ ଏଇଟା ବାହାରି ପଡ଼ଲୁନ। ଆଉ ହେନ୍ତେ ବି ଟାଇମ୍ ବି ହେଇଯାଇଥିଲାନ, ଯେନ୍ଟା କି ଘରକେ ଆସ୍ଲା କିନି କେତେ 12 କି 12:30 କି କେତେ 1-1:30 ବି ବାଜି ଯାଇଥିବାନ। ତ ଚାଲୁନ୍ ଘରକେ ମିଲେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ତ ଆମେ ମାର୍କେଟରୁ ଆସ୍ଲୁନ, ଆର୍ ସବୁ କାମ୍ ଧନ୍ଦା ବି ସରିଗଲାନ, ଖୁଆ ପିଆ ମଜା ଘଷା ସବୁ। ଆପଣମାନଙ୍କୁ ମୁଇଁ ଦେଖଉଛେଁ ଲେହେଙ୍ଗା, ଦେଖୁନ୍। ନାଇଁ ଯାଇ। ତ ଏଇଟା ଦେଖୁନ୍ ଲେହେଙ୍ଗା, ଆଉ କେନ୍ତା ସୁନ୍ଦର ଦିଶୁଛେ। ଆଉ ତାମାନେ ହିଟି କରି ଦେଖାବାର୍ କେ କଦରା ଲାଗୁଛେ, କଦରା ଲାଗୁଛେ ଯେ ଏନ୍ତା କି ନାନୀ ମାନେ ଦେଖି ସାରଲେନ। ଆଉ ଇ ଭରା ଭୁରି ଧନି ଏନ୍ତା ଜରି ବି ଦେଖୁନ୍ ଫାଟି ଗଲାନ। ତ ଏନ୍ତାଟା ମାନେ ଏନ୍ତା ହେସି ଦେଖୁନ୍, ଭଲ୍ କି ନାଇଁ ଚଉତି ପାରଲେ ହେନ୍ତା ହେସି। ଆଉ କଦରା ବି ଲାଗ୍ସି ଏନ୍ତାଟା ମାନେ ବଡ଼ ବଡ଼ ଜିନିଷ୍ ମାନେ ଭରବାର୍ କେ ଚଉତିବାର୍ କେ ତାମାନେ ଖୁଲା ସଙ୍ଗା କେ କଦରା ଲାଗ୍ସି। ତ ସବୁ ସାମାନ୍ ବି ଧରି ଆଇସେଁ। ଇଟା ମୋର୍ ଭାଉଜ ଯେନ୍ଟା ତାଙ୍କର୍ ବହେନ୍ର ବିହା ଅଛେ, ତ ତାଙ୍କର୍ ଆରେ ମାସେ ଅଛେ, ଫେବୃଆରୀ ମାସେ। ତ ତାଙ୍କର୍ ଲାଗି ଇଟା ଲେହେଙ୍ଗା ଘିନା ହେଇଛେ। ଆଉ ଆମର୍ ନାନା ଝି ଗୁଟେ ବି ବିହା ଠିକ୍ ହେଇଗଲାନ, ଆଉ ଇଟା ଆମେ ଯିମୁ 15 ତାରିଖ ସେନ୍କେ ତାର୍ ବିହାନିକେ। ତ ତାର୍ ବି ସାମାନ୍ ସବୁ ଘିନି ସାରଲିନ, ଯେନ୍ଟା କି ଫେନ୍ସି ସାମାନ୍ ମାନେ ସେଟା ବି ଘିନା ସରଲାନ। ତ ଆମେ ଆଜି ଆସ୍ଲା କି ଖରା କେତେ ଟିକେ କଥା ନାଇଁ କହନ। ତ ଆଜି ଦେଖିଲେ ମନ୍ଦିର୍ ଟିକେ ମୁଇଁ ଆପଣଙ୍କୁ ଦେଖେଇଦେଲି। ଆଉ ବହୁତ ସୁନ୍ଦର ଦିଶୁଥିଲେ, ତମେ ଯେତେ ଦୂରେ ଥିବ ବି ମନ୍ଦିରର ଯେନ୍ କଲର୍ ଘଷିଛନ୍ ସେଟା ଭଲ୍ ଲାଗୁଥିଲା। ଯେତେ ଦୂରିଆ ଥିଲେ ନେ ଡାଉ କରି ଦିଶୁଛି ସେ କଲର୍ ମାନେ ଯେନ୍ ଘଷିଥିଲେ। ତ ଚାଲୁନ୍, ଆଉ ଘିନା ବିକିନା ତ ସରିଗଲା ସବୁ, ମୋରଟା ବି ମୁଇଁ ଘିନି ଆନିଛେଁ, ଆଉ ଦେଲାଟା ବି ମୁଇଁ ଘିନି ଆନିଲିନ। ତ ଚାଲୁନ୍, ଘିନା ବିକାର ଟେନସନ୍ ସରଲେ ଭଲ୍ ଲାଗ୍ସି। ତାପରେ ଘରର୍ କାମ୍ ବୁତା ଧରିଲେ ଯେନ୍ଟା ନେବାର୍ ଆନବାର୍ କି ହେନ୍ତା ବହୁତ୍ ଟିକେ ଥଣ୍ଡା ଲାଗୁଛେ, ଫେର୍ ଶାଲ୍ ସୁଇଟର୍ ସବୁ କିଛି ଧରବ, ଫେର୍ ଛୁଆ ଇଟାକେ ଫେର୍ ଧରବ ନା ଗା। ଇଟାକେ ଫେର୍ ଧରବାର୍ ଅଛେ, ତାର୍ ସାର୍ଟ ପ୍ୟାଣ୍ଟ ସାର୍ଟ, ତାପରେ କାଣା କି ଶାଲ୍ ସୁଲା ଗେଞ୍ଜି, ସୁଇଟର୍ ମାନେ ସବୁ ଧରବାର୍ ଅଛେ। ତ ଚାଲୁନ୍, ଆଜି ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରବେ, ଆଉ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ ଟିକେ କରିଦେବେ। ତ ଇନା ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଗୁଡ୍ ନାଇଟ୍, ବାଏ। ବୁମ୍।